ବରଗଡ଼ ଜିଲ୍ଲା ଭେଡ଼େନ ବ୍ଲକ ବୁର୍ଦା ଗାଁର ସଂଯୁକ୍ତା ପଣ୍ଡା। 10-15 ବର୍ଷ ହେଲାନ ତାଙ୍କର ଅଣ୍ଟା ଆର୍ ଗୋଡ଼ ଦରଦ ହଉଥିଲା। ସେ ବହୁତ ଥର ଡାକ୍ତରମାନଙ୍କୁ ଦେଖେଇ ସାରିଥିଲେନ। କେତେ ଦିନ ଆଗୁନୁ ଫେର୍ ଥରେ ତାଙ୍କର ଦରଦ ବାହାରଲା ଆର୍ ବହୁତ ଜୋର ସେ ହେଲା। ଫେର୍ ଡାକ୍ତର ଦେଖାଲେ ଆର୍ ସେ ଜାନବାର୍‌କେ ପାଇଲେ ଯେ ସେ ଅପରେସନ୍ ହେବାର୍‌କେ ପଡ଼ବା। ଚାଷବାସ କରି କରି ଏକା ତାଙ୍କର କୁଟୁମ୍ ଚଲସି। ଅପରେସନ୍ ଲାଗି ଚିନ୍ତାନେ ପଡ଼ିଥିଲା ବେଲକେ ତାଙ୍କର ପାଖେ ଥିଲା ବିଏସ୍କେୱାଇର କାର୍ଡ, ଯେନ୍ କାର୍ଡକେ ଧରିକରି ଭୁବନେଶ୍ୱରର ଗୁଟେ ପ୍ରାଇଭେଟ ହସ୍ପିଟାଲକେ ପହଞ୍ଚିଲେ। କାର୍ଡ ଦେଖେଇକରି ମାହାଲିଆନେ ଅପରେସନ୍ ହେଲେନ ସଂଯୁକ୍ତା। ଏଭେ ଠିକ୍ ଅଛନ୍, ଘରକେ ଫିରିଛନ୍। ଅଣ୍ଟା ପେନ୍ ହେଲା, ଗୋଡ଼ ମାନେ ପେନ୍ ହେଲା। ବଏଲେ ହେଥିର୍ଲାଗି ସେଟା ବୁର୍ଲାନୁ ଦେଖେଇକରି ଏଟା ଫେର୍ ହେନ୍‌କି ଗଲୁ। ସାର୍ କହେଲେ, ତିନା ସାର୍ ବୋଇଲେ, ଆମର୍ ହେନ୍‌କି ଯିବ ଆର୍ ଇନୁ କରାମୁ ବୋଲି। ନାଇଁ, ହେନୁ ନାଇଁ କରବ, ଆମର୍ ଭୁବନେଶ୍ୱର ସନସାଇନ୍ ହସ୍ପିଟାଲରେ ଆମର୍ କରବ ବୋଲି କହେଲେ। ବହୁତ ଅସୁବିଧା ହେଇଥିତା, ଆମେ ନାଇଁ କରିପାରିଥିଲେ ବହୁତ ହେନ୍ତା ହେଇଥିତା। ମ୍ୟାଡ଼ାମ୍ ସେ ସେନ୍ତା କରବାରୁ ଆମେ ବିଜୁ ସ୍ୱାସ୍ଥ୍ୟ କାର୍ଡ ଉପକୃତ ହେଇପାରିଲୁ। ଚାଷ୍ ଉପରେ ଏକା ତାଙ୍କର ପୁରା କୁଟୁମ୍ ଭରସା କରୁଥିବାର ବେଲକେ ପରିବାରନେ ଅଛନ୍ ମୋଟ୍ ଛଅ ଲୋକ୍। ଯାହା କମାନି ହେସି, ଘର୍ ସୁରୁଖୁରୁନେ ଚଲସି। ବେମାରଟେ ପଡ଼ଲା ବେଲକେ ଯେନେ ପଏସା ଯୁଗାଡ଼ ଚିନ୍ତା ପଡ଼ସି, ଯାହାର ପାଖେ କାର୍ଡ ଅଛେ, ତାହାକେ ଆର୍ ସେ ଚିନ୍ତା କରବାର୍‌କେ ନାଇଁ ପଡ଼ବାର୍। କାର୍ଡ ଦେଖେଇ କରି ଏକା ମାହାଲିଆନେ ଏକା ସବୁ ସୁବିଧା ପାଉଛନ୍ ହିତାଧିକାରୀ। ସଂଯୁକ୍ତାଙ୍କର ପାଖାପାଖି 90,000 ଟଙ୍କା ଖର୍ଚ୍ଚା ହେଲା, ହେଲେ ସବୁ କାର୍ଡନୁ ଏକା ହେଲା। ବିଏସ୍କେୱାଇ କାର୍ଡ ପାଖେ ଥିଲେ ପରିବାରକେ ମିଲୁଛେ 5 ଲାଖ ଆର୍ ମହିଳାମାନକୁ ମିଲୁଛେ 10 ଲାଖ ଟଙ୍କା ତକ୍ ସୁବିଧା। ମ୍ୟାଡ଼ାମଟା ମୋର ସ୍ତ୍ରୀ ଏ। ଅଣ୍ଟା ଆଉ ଗୋଡ଼ ବେଶୀ ପୀଡ଼ା ହେଲା। ତାମାନେ ଯେତ୍କି ପୀଡ଼ା ହେଲା ସହି ନା ପାରଲେ। ବୋଇଲେ ତାପରେ ଡକ୍ଟର ଜେନା ସାର୍ କହିଲେ, ସନସାଇନ୍‌ରେ ଅପରେସନ୍ କର୍ମା ବୋଲିକିରି କହିଲେ। ବୋଇଲେ ତାକର୍ ଅନୁସାରେ ଆମେ ସନସାଇନ୍ ହସ୍ପିଟାଲ୍ ଗଲୁ। ସେଠାରେ ବିଜୁ ସ୍ୱାସ୍ଥ୍ୟ କାର୍ଡ଼ ଗଲେ, ସେନ ଚେକଅପ୍ କଲୁ ଯେ ଠିକ୍ ଅଛି କହିଲେ। ବୋଇଲେ ତାପରେ ସେଟା ଆଗକେ ପ୍ରୋସିଡ଼୍ କଲୁ। ତାହେଲେ ଯେତ୍କି ଆଡ଼ମିଟ୍ ହେଲା ପରେ ଯେତ୍କି ଖର୍ଚ୍ଚା ହେଲା, ଆମର୍ ନୁ କିଛି ନାଇଁ ନି ଆଉର୍। ବିଶେଷ କରି ନବୀନ ପଟ୍ଟନାୟକ ଯେନ୍ ଯୋଜନାଟା ବାହାର କରିଛନ୍, ସେଟା ଗରିବ୍, ମଧ୍ୟବିତ୍ତ, ଗରିବ୍ ଦୁଃଖୀମାନଙ୍କୁ ବିଶେଷ କରି ସାହାଯ୍ୟ କରୁଛେ। ସେଟା ନବୀନ ପଟ୍ଟନାୟକ ମୁଁ ବହୁତ ଧନ୍ୟବାଦ ଦଉଛେଁ। ଆଉ ଶ୍ରେୟାଙ୍ଗୀ ଛୁରିଆ ମ୍ୟାଡ଼ାମକୁ ମଧ୍ୟ ମୁଇଁ ଧନ୍ୟବାଦ ଦଉଛେଁ। କାର୍ଡ଼ର ହିସାବେ ଆମର୍ ପାଖାପାଖି 90,000 ଟଙ୍କା ଖର୍ଚ୍ଚା ହେଇଛେ ବିଜୁ ସ୍ୱାସ୍ଥ୍ୟ କାର୍ଡ଼ରେ। ଗୁଟେ ଚାଷୀ ପରିବାରରେ ସାଙ୍ଗେ ସାଙ୍ଗେ ଅପରେସନ୍ ଲାଗି ହେତେ ସାରା ପଇସା ଖଞ୍ଜବାଟା ମୁସ୍କିଲ୍ ହେଇଥିତା। ତ ତାଙ୍କର ଯେନ୍ ସାଙ୍ଗେ ସାଙ୍ଗେ କାର୍ଡ଼ ଦ୍ୱାରା ଅପରେସନ୍ ହେଲା, ସେ ଇହାଦେ ସୁସ୍ଥ ଅଛନ୍, ସେଥିର୍ଲାଗି ସେ ସରକାରକୁ ବହୁତ ଧନ୍ୟବାଦ ଦଉଛନ୍। ଜୁହାର।